ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହ ବାହିନୀ ମହିଷା ମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ତୁମେ ଜଗତର ମାତ, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଘେନ ଗୋ ମୋର ରତ। ହୋ, ତୁମେ ଜଗତର ମାତ, ଜାଣ ଗୋ ସନ୍ତାନ ହିତ, ପରମ ବୈଷ୍ଣବୀ ଦେବୀ, ଘେନ ଗୋ ମୋର ରତ। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ମାଗୋ ସିଂହ ବାହିନୀ ମହିଷା ମର୍ଦ୍ଦିନୀ ମା, ଢାଙ୍କି ଦେ ଛତ୍ର ଛାୟା। ମାଗୋ ଗିରି ନନ୍ଦିନୀ ଜଗତ ଜନନୀ ମା ଅନ୍ନପୂର୍ଣ୍ଣା ଅଭୟା। ତମକୁ ଇନେ ଆଉ ଭଗବାନ ଶୁନବେ ଭଳି ଲାଗୁଛି? ଭଜୁଥା ତୁଇ ହରି ନାମରେ, ଆରେ ହରେ କୃଷ୍ଣ ହରେ ରାମ। ହେଥିର୍ ଲାଗି ତ। ଏ ମନ, ଜପୁଥା ତୁଇ ରାତି ଦିନରେ, ଆରେ ରାଧେ କୃଷ୍ଣ, ରାଧେ କୃଷ୍ଣ। ଏ ମନ, ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ହେ ମନ, ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଲା ଭକତି, ଜପିଲେ ପାଇବୁ ଅଚଲା ଭକତି ରେ, ଅଚଲା ଭକତି ରେ, ଅଚଲା ଭକତି। ଏ ତୋତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ, ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଅଛି। ପାନ କଲା ଲୋକ ସିନା ଜାଣିଛି, ହରି ନାମ ଯେ ସଂସାରରେ ସାର। ହରି ନାମକୁ ଧରି ଭବୁ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହେବା, ଇହାଦେ ତ ଆସିଛେଁ ଗୋ। ଯେ ବନେ ଦିନେ ନାରଦ ମହର୍ଷି ଭ୍ରମଣ କରୁନ୍ କରୁନ୍ ଭଗବାନ ବିଷ୍ଣୁଙ୍କର ପାଖକେ ବୈକୁଣ୍ଠପୁରକେ ପହଞ୍ଚିଛେ। ଆଉ ଭଗବାନ ବିଷ୍ଣୁକେ ଗୁଟେ କଥା ପଚରାଲେ। କାଁ କଥା ପଚରାଲେ? ନାରଦ ମହର୍ଷି ଭଗବାନ ବିଷ୍ଣୁକେ କେଁ ବୋଲି ପଚରାଲେ? ହେ ଗୋଳକ ବିହାରୀ ବିଷ୍ଣୁ, ତମର ନାମ ତ ମୋର ତୁଣ୍ଡରେ ଅହରହ ଜପ କରସି, ହେଲେ ତମେ କେନ୍ ଜାଗାତେ ରହସ ଯେ ପ୍ରଭୁ? ତମକୁ ଖୁଜି ଖୁଜି ମୁଇଁ କେତେ ଥକି ଗଲିନ, ତମର ଦେଖା ନେ କି ଦର୍ଶନ ନେ ବୋଇଲେ। ତ ଭଗବାନ ବିଷ୍ଣୁ ନାରଦକେ କେଁ ବୋଇଲେ ଜାନିଛନ୍? ଯୋଗିନାଂ ହୃଦୟେ ଚ ଯତ୍ର ଗାୟନ୍ତି ମଦ୍ଭକ୍ତାଃ ଅହଂ ତିଷ୍ଠାମି ନାରଦ। ବୋଇଲେ ନାରଦ ବୋଇଲେ, ବିଷ୍ଣୁ ବୋଇଲେ ନାରଦକେ, ମୁଇଁ ଯୋଗୀ ମାନଙ୍କର ହୃଦୟ ଭିତରେ ନାଇଁ ରହେ କି ବୈକୁଣ୍ଠପୁରେ ମଧ୍ୟ ନାଇଁ ରହେ। ଯେନ୍ ଜାଗାରେ ମୋର ନାମ ଶୁଭୁଥିବା, ସେ ଜାଗାରେ ମୁଇଁ ରହେସି। ହେଲେ ଅନ୍ଧ କବି ଭୀମା ଭୋଇ ଗୁଟେ କଥା କହିଛେ, ଇ କଲି ଯୁଗର ମହିମା ଆର୍ କାହାକେ ବୋଲି କରି କହମା? ଇ କଲି ଯୁଗ କେନ୍ତା କରି ବିନାଶ ହେବା, ଇ କଲି ଯୁଗରେ କାଣା କାଣା ଘଟବା, ସେ କଥାକେ ପୂର୍ବାନୁମାନ କରି କରି କବି ଲେଖିଛନ୍। କବି ଲେଖଲେ, କେନ୍ତି ଲେଖଲେ ଗୋ? ମାଳିକାରେ ଲେଖିଛନ୍। ମାଳିକା ବଚନରେ ଭୀମ ଭୋଇ ପଦେ ଲେଖଲେ। କାଏଁ ବୋଲି ଲେଖଲେ? କାଏଁ ବୋଲି ଲେଖଲେ ପୁତା? ଆଗୋ ଭୈରବୀ ଡାକରେ ଇ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୋଗିନୀ ଖର୍ପଣକୁ ଘେନି ବୁଲି ଖାଇବେ ମାଉଁସ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୋଗିନୀ ଖର୍ପଣକୁ ଘେନି ବୁଲି ଖାଇବେ ମାଉଁସ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋର ଭାଇ। ଏ ବାବୁ, ଯେତେବେଲେ ଇ ପୃଥିବୀରେ ଅନ୍ୟାୟ, ଅତ୍ୟାଚାର, ପାପ, ଘୋର ପାପ ହେଇଯାଏସି, ସେଇ ଗୋଳକ ବିହାରୀ ବିଷ୍ଣୁ ଇ ପୃଥିବୀରେ ଗୁଟେ ଗୁଟେ ଅବତାର ନେଇଥିଲେ। ତାର ବୋଇଲେ ତାର କେ ଭଗବାନ ଜନ୍ମ ହେସନ୍, ଦୁଷ୍ଟକୁ ଦଳନ ଏବଂ ସନ୍ଥକୁ ପାଳନ କରସନ୍। ଯେତେବେଲେ ସତ୍ୟ ଯୁଗରେ ମହିଷାସୁର ଅନ୍ୟାୟ ଅତ୍ୟାଚାର କରି ବସଲା, ଇ କଥାକେ ଭଗବାନ ନାଇଁ ସହି ପାରଲେ, ଆଉ ନିଜେ ମୋହିନୀ ରୂପ ଧାରଣ କରିଥିଲେ, ମହିଷାସୁରକେ ବଧ କରିଥିଲେ, ଆଉ ସତ୍ୟ ଯୁଗକେ ଶେଷ କରିଥିଲେ। ତାପରେ ଆସିଥିଲା ତ୍ରେତୟା ଯୁଗ। ତ୍ରେତୟା ଯୁଗରେ ଯେତେବେଲେ ରାବଣର ଅନ୍ୟାୟ ହେଇଗଲା, ଅତ୍ୟାଚାର ହେଇଗଲା, ବୋଇଲେ ସେ ରାବଣର ସବଂଶକେ ବିନାଶ କଲେ ରାମଚନ୍ଦ୍ର ବେଶ ଧାରଣ କରି। ଦ୍ୱାପର ଯୁଗରେ କୃଷ୍ଣଚନ୍ଦ୍ର ବେଶ ଧାରଣ କରି କରି ନିଜର ମାମୁଁ ମଇନାକେ ମାରଲେ। ମାରଲେ। ଯଦୁବଂଶକେ କୋକୁଆ ଭୟ ଲଗେଇ କରି ଛାରଖାର କରିଦେଲେ। ଆଉ ଦ୍ୱାପର ଯୁଗକେ ଶେଷ କରିଥିଲେ। ତାପରେ ଆସିଥିଲା କଲିଯୁଗ। ଇହାଦେ ସିନା କଲିଯୁଗ ଆସିଛେ। ଇ କଲିଯୁଗରେ ଯେତେବେଲେ ଅନ୍ୟାୟ ଅତ୍ୟାଚାର ହେଇଯିବା, ସେଇ ଗୋଳକ ବିହାରୀ ବିଷ୍ଣୁ ନିଜେ ଇ କଲିଯୁଗେ କଳ୍କୀ ବେଶ ଧାରଣ କରବେ। ଭଗବାନ ଯଦି ପନଖି ବେଶ ଧାରଣ କରବେ ବେଲେ ଲୋକ ଆଲୁ ପିଆଜ ନି କାଟନ୍ କେ? ପନଖି କହେଛନ୍ ଦେଖୁଛ? କଳ୍କୀ ବେଶ, କଳ୍କୀ, କଳ୍କୀ। ମାତା ଦୁର୍ଗାଙ୍କର 64ଟା ଯୁଗ୍ନୀ ଅଛେ। ସେଇ 64ଟା ଯୋଗିନୀ, ହଁ, ଗାଁ ଗାଁ ବୁଲିକରି ମଣିଷର ମାଂସକେ ଖାଇବେ, ମଣିଷର ରୁଧିରକେ ପିଇବେ। ପିଇବେ। ଇ କଲିଯୁଗ ଯେତେବେଲେ ସରି ଆସୁଥିବା, ଆର୍ କାଣା କାଣା ଘଟି ପାରେ ବୋଲିକରି କବି ଲେଖିଛନ୍। କାଣା ଲେଖିଲେ? ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ ଭାଇ ସଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋର ଭାଇ। ଇଟା ହଉଛେ ନନି ସେଇ କଲିଯୁଗର କଥା। ହଁ, ହଁ। ସେଇ ଅନ୍ଧ କବି ଭୀମ ଭୋଇ ମାଳିକାରେ ଲେଖି ଦେଇକରି ଯାଇଛନ୍। ଯେନ୍ଟା କବି ଲେଖିଛନ୍, ସେଟା ଗୁଟେ ଗୁଟେ କରି ସତ୍ୟ ହେବାକେ ଯାଉଛେ ନାଇଁ ଗୋ ବାବୁ? ଏ ବା, କେତେ ଜିନିଷ ସତ୍ ହେଲାନ। ସତ୍ ହେଇ ସାରଲାନ। ମଣିଷ କାହାକୁ କହନ୍ତି? ଏ ବା, ମଣିଷ। ହଁ। ଯାହାର ଦୁଇଟି ଗୋଡ଼ ଥାଏ, ହଁ। ଦୁଇଟି ହାତ ଥାଏ, ମୁଣ୍ଡ ଗୋଟେ ଥାଏ, ତାକୁ ମଣିଷ କୁହାଯାଏ। ନାଇଁ। ଆଜ୍ଞା, ଡାୟଲଗ। ଏ ବାନି, ଆମକୁ 180 ଯୋନି ପାର କଲା ପରେ ଦୁର୍ଲଭ ଜୀବନ, ମଣିଷ ଜୀବନ ଆମକୁ ମିଲିଛି। ଇ ପୃଥିବୀଟା ଗୁଟେ ହଉଛେ ବାବୁ ରଙ୍ଗମଞ୍ଚ। ଇ ରଙ୍ଗମଞ୍ଚ ଭିତରେ ଆମେ ଗୁଟେ ଗୁଟେ ଛୋଟିଆ ଛୋଟିଆ କଳାକାରଟେ। ଇ ମଝିରେ ଏଟା। ହଁ, ଆମର ଯେତେବେଲେ ଅଭିନୟ ସରିଯିବା, ଇ ଦେହକେ ଛାଡ଼ି କରି ଆମେ ଶୂନ୍ୟବାସ ହେଇଯିମୁ। କେନେ ଯିବ? ସ୍ୱର୍ଗକେ। ଯିବରେ, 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 ଦିନେ ହେଲେ ମାଟି ଘଟ ମାଟିରେ ମିଶିବରେ। ମିଶିବରେ। ଜୀବ ଥିଲା ବେଲେ ସବୁ ମୋର ମୋର। ମୋର ମୋର। ହେଲେ ଜୀବ ଗଲା ବେଲେ, ହଁ, ଇ ପିନ୍ଧିଲା ବସନ ବି ନୁହେଁ ତୋର। ଆସିଛୁ ଶୂନ୍ୟ ହୋଇରେ ନନି, ଯିବୁ ବି ଶୂନ୍ୟ ହୋଇ। ତେଣୁକରି ଆମକୁ ଦୁର୍ଲଭ ଜୀବନ, ମଣିଷ ଜୀବନ ଦେଇଛନ୍। ଆମେ ବଡ଼କେ ବଡ଼ ବୋଲିକରି ମାନି ପାରସୁଁ, ହଁ। ସାନକେ ସାନ ବୋଲିକରି ମାନି ପାରସୁଁ, ଭଲ୍ କେନ୍ଟା ଜାନି ପାରସୁଁ, ହଏ। ଆଉ ମନ୍ଦ କେନ୍ଟା ଜାନି ପାରସୁଁ। ହଁ। ତେଣୁକରି ଆମକୁ ଭଗବାନ ମାନବ ଜାତି ଜୀବନ ଦେଇଛନ୍। ଶ୍ରେଷ୍ଠ ମାନବ। ତେଣୁକରି, ହଁ। ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। ଆମେ ଗର୍ବ କରବାଟା ନେଇ ସେ ବାବୁ। ନାଇଁ, ସେ ଯେ ମାତ୍ର ମୁଇଁ ଟିକେ ଫୁକାନି ମାରସି ନା। ସମିଆ ତୋର ସରି ଯିବାରେ, ଆରେ ଧୀରେ ଧୀରେ। ଏ ସମୟ କାହାକୁ ଅପେକ୍ଷା କରେ ନାହିଁ ପୁତା। ଇ ମନୁଷ ଜନମ ପାଇଛୁ ମନରେ, ଆରେ ଥରେ ଥରେ। ମୋର ମୋର ବୋଲି କରିଛୁ ଆଶା, ଆରେ ଛୁଚାଟାକେ ମନେ ରଖିଛୁ ଗୁସା। ଆରେ କେହି ନୁହେଁ କାହାର ମାୟା ସଂସାରେ, ଆରେ ଥରେ ଥରେ। ସେ ସମିଆ ତୋର ସରି ଯିବାରେ ଧୀରେ ଧୀରେ। ମନୁଷ ଜନମ ପାଇଛୁ ମନରେ ଥରେ ଥରେ। ମୋର ମୋର ବୋଲି କରିଛୁ ଆଶା, ଛୁଚାଟାକେ ମନେ ରଖିଛୁ ଗୁସା। ମୋର ମୋର ବୋଲି କରିଛୁ ଆଶା, ଛୁଚାଟାକେ ମନେ ରଖିଛୁ ଗୁସା। କେହି ନୁହେଁ କାହାର ମାୟା ସଂସାରେ, ଆରେ ଥରେ ଥରେ। ସମିଆ ତୋର ସରି ଯିବାରେ ଧୀରେ ଧୀରେ। ମନୁଷ ଜନମ ପାଇଛୁ ମନରେ, ଆରେ ଥରେ ଥରେ। ତମକୁ ଆଜି ମୁଇଁ ଗର୍ଭ ଭିତରର କଥାଟେ କହେମି। ଯେତେବେଲେ ମାତା ପିତା ଯୁକ୍ତ କାଲେ, ବିଧି ଲେଖିଛନ୍ତି କପାଲେ। ଯେତେବେଲେ ଆମେ ମାତାଙ୍କର ଗର୍ଭ ଭିତରେ ଥିସା ରହେସନ୍। ଛୁଆମାନେ ରହେସନ୍। ରହେସନ୍ ଗୋ। ଭଗବାନକେ ମନେ ମନେ ସ୍ମରଣା କରସନ୍ ଯେ ମତେ ଇ ଅନ୍ଧାର ଘର ଭିତରେ କେଁ ଯେ ରଖିଛ ପ୍ରଭୁ? ରଖିଛ ପ୍ରଭୁ। ଇ ଦୁନିଆକେ ମତେ ଦେଖେଇ ଦେବ ବୋଇଲେ ତମର ନାମ ମୋର ତୁଣ୍ଡରେ ଅହରହ ଜପ କରମି ବୋଲସନ୍। ଆଚ୍ଛା, ନାମ ଜପିବାର ଯୋଗ ମାୟା ଦୟା କଲେ, ହସ୍ତ ଧରି କବାଟ ଫେଡ଼ି ଠେଲି ଦେଲେ। ଉଜ ରକ୍ତ ହୋଇ ଶିଶୁ ମର୍ତ୍ତ୍ୟରେ ପଡ଼ିଲା, କୁଆଁ ବୋଲନ୍ତେ ନ ସବୁ ମନୁ ଭୁଲି ଗଲା। ଯେତେବେଲେ ଆମକୁ ମା ଜନ୍ମ କରି ଦେସନ୍, ସେ ଗର୍ଭର କଥାକେ ଆମେ ଭୁଲି କରି ଇ ମିଛ ମାୟା ସଂସାରେ ପଡ଼ି କରି କେତେ କେତେ ଆମେ ପାପ ଅର୍ଜନ କରି ପକାସୁଁ। ଆରେ ମିଛ ମାୟା ଜାଲେ ପଡ଼ି ଗଲୁ ନ ସବୁ ତୁଇ ଭୁଲି, ମନୁ ଜୀବନ ପାନିର ପୁଟକା ଛନେକେ କେବେ ଜାନି। ଏ ମିଛ ମାୟା ଜାଲେ ପଡ଼ି ଗଲୁ ନ ସବୁ ତୁଇ ଭୁଲି, ମନୁ ଜୀବନ ପାନିର ପୁଟକା ଛନେକେ ଦେବେ ରେ ଜାନି। ମୋର ମୋର ବୋଲି କରିଛୁ ଆଶା, ଚୁଚାଟାକେ ମନେ ରଖିଛୁ ଗୁସା, କେହି ନୁହେଁ କାର ମାୟା ସଂସାରେ। ଥରେ ଥରେ ସମିଆ ତ ସରି ଯିବାରେ, ଧୀରେ ଧୀରେ ଇ ମନୁ ଜନ ପାଇଛୁ ମନରେ। ଆରେ ଥରେ ଥରେ। ଇ ବନି, ତମକୁ ଇଟା ମୁଇଁ, ତମେ ଶିଖବ ବୋଲିକରି ତମକୁ ମୁଇଁ କଥା ମାନେ କହି ଦଉଛେଁ। ତମର ଶାଶ ଶ୍ୱଶୁର ଘରକେ ଗଲେ ଇ କଥା ମାନେ କହବ। ଏ ବନି, ହେଲେ କଥାରେ କାଇଁ ବୋଲି ଅଛି? କାଇଁ ବୋଲି କହ? ଗୁରୁ ବିନା ଯେ ପାଠ, କଉଡ଼ି ବିନା ଯେ ହାଟ। ବିନ୍ ପଇସାରେ ଯଦି ବଜାରକେ ଯିବ, ବଇଲେ ପରଲା ପରଲା ମାର ଖାଇବ। ବୋଲସନ୍ ଗୋ। ଗୁରୁ ନ କଲେ ହେ ଅର୍ଜୁନ, କାହୁଁ ମିଳିବ ବ୍ରହ୍ମ ଜ୍ଞାନ। ଗୁ ଶବ୍ଦରେ ଗୁଣାତୀତ, ରୁ ଶବ୍ଦରେ ରୂପ ବର୍ଜିତ, ରୂପ ଗୁଣ ଦ୍ୱୟଂ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଆମେ ଗୁରୁ ଗୁଟେ କରିଥିନା ବୋଲିକରି ଇ ପଶ୍ଚିମ ଓଡ଼ିଶାର ଗାଁ ଗାଁକେ ବୁଲିକରି ପାଞ୍ଚ ଲୋକର ସାମ୍ନାତି ଆମେ ଠିଆ ଉଠି ପାରୁଛୁ। ଉଠୁଛ, ଉଠୁଛ ଗୋ, ମୁଇଁ ଶୋଇ ଦେସି। ଯେ ସର୍ବପ୍ରଥମେ ପହିଲା ମୋର ଗୁରୁ ବନ୍ଦନା ଟିକେ କର୍ମା, ତାପରେ ଯେକରି ଆଗକେ ଯିମା। ହଏ, ପୁତା। ହେ ମାମୁ ଗୋ, ମାମୁ ଗୋ, ଶୁନୁଥ ଗୁରୁର ତାର। ମାମୁ ଗୋ, ମାମୁ ଗୋ, ଶୁନୁଥ ଗୁରୁର ତାର। ଫକୀର ବୋଲିଣ ଗୁରୁ ମୋହର, ଜିନ୍ଦାଗୁଡ଼ା ତାଙ୍କର ଘର। ଫକୀର ବୋଲିଣ ଗୁରୁ ମୋହର, ଜିନ୍ଦାଗୁଡ଼ା ତାଙ୍କର ଘର। ହେ ମାମୁ ଗୋ, ମାମୁ ଗୋ, ଶୁନୁଥ ଗୁରୁର ତାର। ହେ ମାମୁ ଗୋ, ମାମୁ ଗୋ, ଶୁନୁଥ ଗୁରୁର ତାର। ବାବୁ ଗୋ, ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ଜିନ୍ଦାଗୁଡ଼ା ହଉଛେ ମୋର୍ ଗୁରୁର ବାସସ୍ଥାନ। ଗୁରୁର ଜିଲ୍ଲାଟା ହଉଛେ ନୂଆପଡ଼ା। ଆରୁ ଆମେ ଆସିଛୁଁ ବଲାଙ୍ଗୀର ଜିଲ୍ଲା। ଯେ ନନି। ଯେ ପିଲା, ଇଟା ତ ଗଲା ମୋର୍ ଗୁରୁର ନାଁ ଗାଁ। ଏ ବା, ଇହାଦେ ତମ ନିଜରଟା କହ। ଏ, ତମେ ଚୁପ୍ ଥିବ। ମୁଇଁ କାଁ ଚୁପ୍ ଥିମି ଗୋ? ଏତେ ସାରା ଲୋକ୍ ବସିଛନ୍। ଅମିତ କ୍ରିଏସନ୍ ଆସିଛନ୍। ଆର୍.ଏସ୍. ଓଡ଼ିଆ ଆସିଛନ୍, କିଷାନ ବାବୁ ଆସିଛନ୍, ଆର୍ ବି ଅନେକ ପ୍ରକାର ମିଡିଆ ବାଲେ ଆସିଛନ୍। ମିଡିଆ ବାଲେ ବେରେଛନ୍। ଏନେ ଦର୍ଶକ ମାନେ ବି କେତେ ନି କେତେ ଭରିଛନ୍। କିଏ ତ ମୋର୍ ନାଁ ଗାଁ ନି ପଚରାଲି। ତମେ କିଏ ଯେ ପଚରାଛ? ମନ୍ଦିରର ମୁଇଁ ଏସପି। ମା ଗୋ। ଏସପି? ହଏ। ଏସପି ବେଲେ ତମେ ଜାନିଛ? ଏ ମା, ଏସପି କାମ କରୁଛେ ଘରେ, ଏସପି ବେଲେ ନାଇଁ ଜାନବି କେ? ଏସପି ନି କହବ। ଇ ଆସଲା ବେଲେ ଆମେ ରେ ନନି, ଇ କାଣା ବଲାଙ୍ଗୀର ହେଇକରି ଆସନି। ହଏ ଗୋ। ଟ୍ରାଫିକ ପୁଲିସ ମାନେ ଲାଗିଥାନ୍। ହଁ, ହଁ। ଥାନା ଦେଖିଲ? ହଏ ଗୋ। ଥାନା ଥି ଥାନା ବାବୁ, ଏସପି ମାନେ। ସୁଣ୍ଢଲି ଆମର ହେ କେତେ କର ବିଚାର, ତମକୁ କହି ଦେଉଛେଁ ତ ଗୋ। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର। ଏ ମାମୁଁ ଗୋ, ମୁଇଁ ସଜେଇ କରି ଆସିଛେ, କେନ୍ତା ଦିଶୁଛେ? ଏ ମା, ସବସେ ଏକ ନମ୍ବର ବିୟୁଟି ସିଂରେ ମାଧୁରୀ ମିତାନ ଦିଶୁଛ। ମାଧୁରୀ ବାଇ। ଏ ମୋର ନାଁଟା ହେତେ ମଧୁରା। ଏ ତମକୁ କହୁଛେ, ହେ ତମକୁ କହି ଦେଉଛେ ଗୋ ମାମୁଁ। ହେ ଶୁଣୁଥ ନାଁଟା ମୋର। ସୁଣ୍ଢଲି ଆମର କେତେ କର ବିଚାର, ତମକୁ କହି ଦେଉଛେଁ ତ ଗୋ। ସୁଣ୍ଢଲି ଆମର କେତେ କର ବିଚାର, ତମକୁ କହି ଦେଉଛେଁ ତ ଗୋ। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର, ମୋର ନାଁଟା ଏତେ ମଧୁର। ତମକୁ କହୁଛେଁ, ତମକୁ କହି ଦେଉଛେଁ ଗୋ ମାମୁଁ, ଶୁଣୁଥ ନାଁଟା ମୋର। ତମକୁ କହି ଦେଉଛେଁ ଗୋ ମାମୁଁ, ଶୁଣୁଥ ନାଁଟା ମୋର। ମାମୁଁ ଗୋ, ମୋର୍ ନାଁ ଶୁନୁଛ? ଏ ନାଁଟା ମୋର ରମାକାନ୍ତ, କ୍ଷତ୍ରିୟ କୁଲେ ଜନ୍ମ ମୋର, ନାଁ କହି ଦେଉଛେଁ ହେ ସରବର। ଜିଲ୍ଲାଟା ମୋର ନୂଆପଡ଼ା, ଥାନାଟା ମୋର ଖଡ଼ିଆଲ, କହେବ ବଏଲେ ମାମୁଁ ଗୋ, ଦେବି ନମ୍ବର। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର, ମୋର ନାଁଟା ଏତେ ମଧୁର। ତମକୁ କହୁଛେଁ, ଏ ତମକୁ କହି ଦେଉଛେଁ ଗୋ ମାମୁଁ, ଶୁଣୁଥ ନାଁଟା ମୋର। ତମକୁ କହି ଦେଉଛେଁ ଗୋ ମାମୁଁ, ଶୁଣୁଥ ନାଁଟା ମୋର। ଏ ନାନୀ, ଯେ ବନି, ମାମୁଁ ତମର ନାଁ ଗାଁ ପଚରାଲେ, ମୁଇଁ ବୁଝେଇ କରି କହଲି। ମୋର ଗୁରୁର ନାଁ ଗାଁ ପଚରାଲେ, ସେଟା ବି ମୁଇଁ ବୁଝେଇ କରି କହଲି। ହେଲେ ତମେ ମତେ କାଁ ହେଲା ଡାକୁଥିଲ? ବର୍ଷକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେଉଁ ରଜବତୀ ଦିନକୁ ଥରେ? ସେ କଥା ଟିକେ ବୁଝେଇ କରି କହଲାନ ଗୋ। ପୁରା ଶାସ୍ତ୍ର ଯିବା। ଯା। ଆଜି ନନୀ ମତେ ଗୁରୁଙ୍କର ପ୍ରଶ୍ନଟେ ପଚରାଲେ। ଅତି ଉତ୍ତମର କଥାଟେ। ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେଉଁ ରଜବତୀ ଦିନକୁ ଥରେ? ଶୁଣବ। ଧୀର ମନେ ଶୁଣ ଆଲୋ ମୋର ନଣନ୍ଦେ, ଏ କାମ୍ର ବନର କଥା। କୃତ୍ତିବାସ ବେଲେ ଦୈତ୍ୟଙ୍କୁ ମାରିଣ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଆହେ ମହେଶ୍ୱର, ଦିଅ ମୁଁ ପିଇବି ପାଣି। ଦିନେକର ଘଟଣାରେ ନନୀ, ମାତା ପାର୍ବତୀ କୃତ୍ତିବାସ ବେନି ଦୈତ୍ୟକେ ମାରିକରି ଆସିକରି ଘୋର ନିଦ୍ରାରେ ଶୟନ କରିଥିଲେ। ହଁ। ତ ସେ ଜାଗାକେ ମହାଦେବ ଯାଇକରି ପାର୍ବତୀ ମାତାକେ ଉଠଉଛନ୍। ହଁ। ଯେ ପାର୍ବତୀ କାଏଁ ବୋଇଲେ? କାଏଁ ବୋଇଲେ? ହେ ମହାଦେବ, ହଁ। ଶୋଷରେ ମୋର ଦେହେ ଥରି ଉଠୁଛି, ହଁ। ଯେ ମତେ ପାଣି ଟିକେ ଦିଅ ପିଇମି କହିଲେ। ହଁ। ତ ସେ ଜାଗାରେ ପାଣି ନେଇ ଥି। ନେଇ ରହି ଗୋ। ତ ମହାଦେବ କାଣା ବିଚାର କରିଥିଲେ? କାଣା କଲେ? ତ୍ରିଶୂଳ ମୁଖରେ ପର୍ବତ ବିଦାରେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପିଣ ପାର୍ବତୀ ତୃପ୍ତି ଲଭିଲେ। ସେହିଠାରେ ଏକ ଲିଙ୍ଗ ଯେ ସ୍ଥାପନ ଆର୍ତ୍ତର କରିବା ପାଇଁ। ସର୍ବତୀର୍ଥକୁ ସେ ଡକାଇ ଆଣିଲେ ବୃଷଭ ହସ୍ତରେ ଯାଇ। ଯେତେବେଲେ ମହାଦେବ ନିଜର ତ୍ରିଶୂଲର ଶକ୍ତି ବଳରେ ହଁ, ହଁ। ପର୍ବତକେ ମାରିଦେଲେ ଯେ ଗୁଟେ ଛୋଟିଆ କଣ୍ଢାଟେ ହେଇଥିଲା। ହେଲା ତ। ସେ କଣ୍ଢାରେ, ହଁ। ବୁଲୁ ବୁଲୁ ପାଣି ଉଠିଥିଲା ରେ ନନୀ। ହଁ। ସେ ପାଣିକେ ନେଇକରି, ହଁ। ମହାଦେବ ପାର୍ବତୀ ମାତାକେ ପିଏଇଥିଲେ। ତାଙ୍କର ତୃଷା ମେଣ୍ଟିଥିଲା। ଆଚ୍ଛା, ତ ମହାଦେବ କାଣା ଭାବଲେ, ଇ ପାଣି ତ କେବେ ବି ନାଇଁ ଅଣ୍ଟେ। ଇ ଜାଗାରେ ଗୁଟେ ଲିଙ୍ଗ ସ୍ଥାପନ କରାଯାଉ ବୋଲିକରି ବୃଷଭକେ କହଲେ ଯେ ସବୁ ତୀର୍ଥ ଜାଗାକେ ଡାକି ଆଣ, ଯେ ଇ ଜାଗାକେ ପବିତ୍ର କର୍ମା ବୋଇଲେ। ହଁ, ହଁ। ଯେ ତାପରେ କାଣା ହେଲା ଜାଣିଛ? କାଣା ହେଲା ତ? ସର୍ବତୀର୍ଥ ଦେଖ ସେଠାକୁ ଆସିଲେ, ନସିଲା ଗୋଦାବରୀ। ରଜବତୀ ମୁହିଁ ହୋଇଛି ବୋଇଲା ଗର୍ବ ଅହଙ୍କାର କରି। ବୃଷଭ ଆସିଣ ଶିବଙ୍କୁ କହିଲା, ଗୋଦାବରୀ ନ ଆସିଲା ହୋ। ରଜବତୀ ମୁହିଁ ହୋଇଛି ବୋଲିଣ ଶିବଙ୍କୁ କହ ବୋଇଲା। ଯେତେବେଲେ ସବୁ ତୀର୍ଥ ଜାଗାକେ ବୃଷଭ ଡାକି ଯାଇଛନ୍, ତ ସବୁ ତୀର୍ଥ ଜାଗା ହର ହର ମହାଦେବଙ୍କର ଆଜ୍ଞାକେ ମାନିକରି ସମସ୍ତେ ପହଞ୍ଚି ଗଲେ। ହେଲେ ଗୋଟେ ତୀର୍ଥ ଜାଗା ମନା କରିଦେଲେ, ଯିଏ କି ଗୋଦାବରୀ ପାସ୍କେ ଯେତେବେଲେ ବୃଷଭ ଡାକି ଗଲେ, ତ ଗୋଦାବରୀ ନିଜେ ମନା କରିଦେଲେ। ମନା କରିଦେଲେ। ଯେ ମୁଇଁ ତୋର ଜାଗାକେ ଯାଇ ନାଇଁ ପାରେ। ଯା, ଯା, ତୁଇ ହର ହର ମହାଦେବକେ କହିଦେବୁ, ମୁଇଁ ରଜବତୀ ହେଇଛେ, ନାଇଁ ଯାଇପାରେ ବୋଲିକରି କହିଲେ। ତ ସେଇ ଅକର୍ମେ କର୍ମଦାୟକ ସେଇ ଗୋଦାବରୀ ମିଛ କଥାକେ ଜାଣି ପାଇଲେ। ଆଉ ଗୋଦାବରୀକେ ନିଜେ ଅଭିଶାପ ଦେଇଥିଲେ। କେଁ ବୋଲି କରିବ? ଏହା ପରେ ହର କ୍ରୋଧେ ଶାପ ଦେଲେ, ଆଲୋ ଗୋଦାବରୀ ଶୁଣ, ମିଥ୍ୟା ହେଉ ସତ୍ୟ ରଜବତୀ ହୋଇ ରହିଥାଅ ଚିରଦିନ, ରହିଥାଅ ଚିରଦିନ ଗୋଦାବରୀ, ରହିଥାଅ ଚିରଦିନ, ରହିଥାଅ ଚିରଦିନ ଗୋଦାବରୀ, କହେ ଅଧମ ବିପିନ। ଯେତେବେଲେ ହର ହର ମହାଦେବ ଗୋଦାବରୀର ମିଥ୍ୟା କଥାକେ ଜାଣିକରି ନିଜେ କ୍ରୋଧ ହୋଇକରି ଅଭିଶାପ ଦେଇଥିଲେ। ଗୋଦାବରୀ କେନ୍ତା ମତେ ମିଥ୍ୟା କଥା କହେଲା? ରେ ରେ ଗୋଦାବରୀ, ତୁଇ ଯେନ୍ତା ଅସତ୍ୟ କଥା ମତେ କହେଲୁ, ସେ ଅସତ୍ୟ କଥା ଆଜିଠାରୁ ଚିରଦିନ ପାଇଁ ସତ୍ୟ ହେଇଯିବା। ତୁଇ ସବୁଦିନ ପାଇଁ ରଜବତୀ ହେଇକି ରହିଥିବୁ। ତେଣୁକରି ମହାଦେବ ଅଭିଶାପ ଦେଇଥିଲେ ବୋଲିକରି ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ଆଉ ସେଇ ଗୋଦାବରୀ ରଜବତୀ ଦିନକୁ ଥରେ। ଏ ମା, କେନ୍ ଦିନେ ବେ ତାର ସୁଧ ନେଇ? ସୁଧ ଥିବାରେ ନନୀ। କେନ୍ ଦିନ? ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ସେ ଦିନ ଗୋଦାବରୀର ଶୁଦ୍ଧ ଦିନ ଥିସି। ଦେଖ, ହେ ଦିନ ଖାଇଯିବୁ। ଇଟା ଲିଙ୍ଗ ପୁରାଣରେ ପ୍ରମାଣ ଦେଇକରି ସେଇ କବି ଦଣ୍ଡ ମହର୍ଷି ବିପିନ ଜାଲ ଆଜ୍ଞା ରଚନା କଲେ ଯେ ଏ ବନି, ତମେ ମତେ ଶାସ୍ତ୍ର କଥାଟି ପଚରାଲ। ହଏ ଗୋ। ମୁଇଁ ତମକୁ ବୁଝେଇ କରି କହେଲି। କହଲ। ଆର୍ କାଣା ତମକୁ ପଚରାବାର ଅଛି? ଏ ମା, ପଚରେଇ ବି ପାରେ ଗୋ। ପାର। ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ବ୍ରତ ପଡୁଛି ଢଲି। ହଁ। ହେ ମୁଇଁ ଚାରିଟା ଯୁଗ ଅଛେ ତ। ହେ ସତ୍ୟ ଯୁଗକେ ଛାଡ଼ି କରି ତ୍ରେତୟା ଯୁଗର କଥା ଏଟେ ପଚରାବି। ସତ୍ୟ ଯୁଗଟା ତମକୁ ପସନ୍ଦ ନାଇଁ? ନାଇଁ ତ। ତ୍ରେତୟା ଯୁଗଟା ତମକୁ ପସନ୍ଦ ଆସେ? ହଁ, ହଁ। ଏ ସତ୍ୟ ଯୁଗଟେ ତାକେ ସୁଟ୍ ନାଇଁ କରେ ନା ଗୋ। ନା ରେ ବୋ। ତମେ ତ୍ରେତୟା ଯୁଗରେ ସୀତା ସତୀ ହେଇଥିଲ। ମୁଇଁ ହେଇଥିଲି ସୀତା। ହେ ତମର ଯୋଡ଼େ ଛୁଆ ବି ଥିଲେ ତ। ସୀତା ମାତାଙ୍କର ସବୁ ହଉଛନ୍ ମୋର୍ ବାଛା ବାଲ ବାଲକ, ସବେ ମୋର୍ ଛୁଆ। ଲବ କୁଶ ଯୋଡ଼େ ତମର ଛୁଆ ଥିଲେ। ହଁ, ହଁ। ହେଲେ ଦୁଇଟା ଝିଅ ପାଇଥିଲ। ତମକେ କିଏ କହେଲା? ଏ ମା, ମାମୁ କହେଲେ ଗୋ। ତମେ ଦୁଇଟା ଝିଅ ପାଇଥିଲ। ହଁ। ସେ ଝିଅ ମାନେ କାଁ କାଁ ରତି ପେଲ, କାହାର ସାଇଡ୍ ନୁ ପେଲ, କେଁ ଉନ୍ନତି ସେ ଝିଅ ମାନେ କରେ, ତାକର ନାଁ କାଣା ଯେ ସେ କଥା ଟିକେ କହବ। ଏଡ଼କିଟେ ବୋର ଲଟି ଲଟକି ପଡୁଛି। ଆର୍ ମାକର ଛୁଆକେ ଏକଲା ଦେଖିକରି ଝାପଟି ଆସୁଛି। ମୁଇଁ ମୋର୍ ନନ୍ଦ କିଛି କଥା ନାଇଁ ଜାନବେ ରେ ବୋଲୁଥିଲି। ନାଇଁ, ନାଇଁ, ଏବେ ସୋର ପହୁଛେ ନା ଗୋ। ଏ ମୋର୍ ସୁରୁ ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ସୁରୁ ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ସୁରୁ ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ଶୁନୁ ତ ନନୀ ମୋର୍ କହେଲା କଥା, ଶୁନୁ ତ ନନୀ ମୋର୍ କହେଲା କଥା, ସୁରୁ ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। କାହେଁ ବୋଲବା? ସତେ। ଦୁନିଆ ସାରି। ଏ ସୁରୁ ନୁନି। ପରା ଡାଙ୍ଗେଡ଼ ଗିଏ ବାରି ବୁଲୁଛ ଯେ ମୁଇଁ ହଁ କରୁଛେଁ। ଇ ତମର ଶାଶ ଶଶୁର ଘରକେ ଗଲେ ଏନ୍ତା ଚୁଲବୁଲ ମୁଲମୁଲ ହଉଥିବ ଯେ ତମକେ ଭଲ୍ ବୋଲବେ? ନେ ବୁଲାବୁଲି, ତୋର ଘର ବାଲା ପିଟବା। ଏ ନାଇଁ ହେବ ମଲମଲି ହୋ, ନାଇଁ ହେବ ଚୁଲବୁଲି। ନାଇଁ ହେବ ମଲମଲି ହୋ, ନାଇଁ ହେବ ଚୁଲବୁଲି। ଏ ମାନେ, ମଲମଲି ହେଲେ କହେବେ, ଅଲକ୍ଷଣୀଟାରେ ଅଲକ୍ଷଣୀଟା, ସୁର ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା, ସୁର ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ଆର୍ ଗୁଟେ କଥା ମନେ ରଖିଥିବ, ତମେ ଯେତେବେଲେ ତମର ଶାଶୁ ଶ୍ୱଶୁର ଘରକେ ଯିବ, ଏ ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ଆରେ ବୋ, ଏଭେ ଆର୍ କେନେ ପତି ୟୁଜ କରୁଛେ ତାକେ? ସବୁ ଲୋକ ତ ଜିଲେଟ୍ ଗାର୍ଡ ଚଲାଲେ। ଦେଖୁଛ? ବେଆରି ଲୋକ। ସତେ ବେଆରି। ପତି ବେଲେ ନିଜର ସ୍ୱାମୀ। ଶାଶୁ ଶ୍ୱଶୁର ନିଜର ସ୍ୱାମୀ କଣା ହଉ, ଛୁଟା ହଉ, ଅନ୍ଧା ହଉ କି ପଙ୍ଗୁ ବି ହେଇଥାଉ, ନିଜର ସ୍ୱାମୀ ହିଁ ପରମେଶ୍ୱର, ପରମେଶ୍ୱର। ମାକେ ଛାଡ଼ି କରି ଆସଲେ ରେ ନନୀ ଶାଶଟେ ମିଲସି, ବାପାକେ ଛାଡ଼ି କରି ଆସଲେ ଶ୍ୱଶୁରଟେ ମିଲସି, ଭାଇକେ ଛାଡ଼ି କରି ଆସଲେ ଦିଅରଟେ ମିଲସି, ବହେନକେ ଛାଡ଼ି କରି ଆସଲେ ନନନ୍ଦଟେ ମିଲସି। ଆଉ ନିଜର ବଂଶକେ ଛାଡ଼ି କରି ଆସବ ବେଲେ ତମକେ ସ୍ୱାମୀଟେ ମିଲସି। ମାନବ ସେବା ହିଁ ମାଧବ ସେବା। ତମର ଶାଶ ଶ୍ୱଶୁରକେ କେବେ ଅବମାନନା ନାଇଁ କରବ। ଆରୁ ଖାସ କରି ତୋର ଦିଅର ସଙ୍ଗେ ବି ପଟି କରି। ଏ ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ନାଇଁ ହେବ ମଲମଲି ହୋ, ନାଇଁ ହେବ ଚୁଲବୁଲି। ମଲମଲି ହେଲେ କହେବେ, ଅଲକ୍ଷଣୀଟାରେ ଅଲକ୍ଷଣୀଟା, ସୁର ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ମା ଗୋ, ହେଁ। ଇହାଦେ ପିଲାହାରି ବାଜନା ସେ ବାଜବା। ବିହାରୀ? ପିଲାହାରି ବାଜନା ଗୋ। ବେଲେ କୁହୁର ବାଜନା କି? କେନ୍ତା କରବା? ଏ, କିରି କିରା କିରି କିତା, କିତା, କିରି କିରା କିରି କିତା, କିରି କିରା କିରି କିତା, କିତା, କିରି କିରା, ଦୁଲକୁତା, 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 ଗୁଲା, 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 ଗିଲ, ଗିଜି ନା, କିଞ୍ଚିଣି, ଚାଳ, କିଞ୍ଚିଣି, କିନା, କିଞ୍ଚାଣ, କିଞ୍ଚିଣି। ମୁଁ ବି କର। ହେ ସୁରୁ ନନୀ ଲବଙ୍ଗଲତା, ଏ ମୋର୍ ଗେଲାଇ କୁନି ଲୋ ଗଜମୁକୁତା। ଏ ବନି, ନନୀ ମତେ ଆଉ ଗୁଟେ କଥା ପଚରାଲେ ଯେ ସୀତା ମାତାଙ୍କର ତ ଯୋଡ଼େ ପୁଅ ଅଛନ୍ ଲବ କୁଶ, ତାଙ୍କର ଝିଅ ବି ଥିଲେ ଯୋଡ଼େ ବୋଲୁଥିଲେ, ସେ କଥା ବି ଶୁନବ। ଇ ମା ପଚାରି ଦେଲ ଗୋ ମତେ ତ୍ରେତୟାର ସମାଚାର। ହି ପଚାରି ଦେଲ ଗୋ ମତେ ତ୍ରେତୟାର ସମାଚାର, ଗେହ୍ଲି ମୋର ରେ ସୁନା ବନି ମୋର, ଗେହ୍ଲି ମୋର ରେ ସୁନା ବନି ମୋର। ତ୍ରେତୟା ଯୁଗରେ ସୂର୍ଯ୍ୟବଂଶୀ ଦଶରଥ ରାଜାଙ୍କର ତିନୋଟା ପାଟରାଣୀ ଥିଲେ, କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। ଦିନେ ମନ୍ଥରା ଛଳନାରେ କୈକେୟୀ ରାଜା ଦଶରଥକେ ଦୁଇଟା ବର ମାଗିଥିଲେ। କାଇଁ ବର ମାଗିଥିଲେ? ଯେତେବେଳେ ରାଜା ସତ୍ୟ ଅସତ୍ୟ ତ୍ରିବାଳ ସତ୍ୟ କରିଦେଲେ, ମହାରାଣୀ କୈକେୟୀ ରାଜାକେ କାଣା ମାଗିଥିଲେ ଜାଣିଛ? କାଣା ମାଗଲେ ଗୋ? ତମର ବଡ଼ ପୁଅ ରାମ ଯେ ବନବାସ ଯାଉ, ହଏ, ହଏ। ଆର୍ ମୋର ସାନ ପୁଅ ଭରତ ଯେ ଇ ଦେଶର ରାଜା ହଉ। ହଁ। ଇ କଥାକେ ଶୁଣିକରି ଭରତ ବଡ଼ ଥଉନ୍ ଥଉନ୍ ମୁଇଁ କେନ୍ତା ଦେଶର ରାଜା ହେବି ବଏଲେ, ଆର୍ ନିଜର ମାମୁଁ ଘରକେ ପଲେଇ ଗଲେ। ଆଉ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ନିଜର ପିତୃ ସତ୍ୟକେ ପାଳନ କରି କରି ବନବାସକେ ଗଲେ। ବନବାସ କାଲେ ଯେତେବେଲେ କଥାରେ କାଣା ବୋଲି ଅଛେ, ସୀତାର ହରଣ ଏବଂ ରାବଣ ମରଣ। ମରଣ ପୁତା। ଯେତେବେଲେ ଲଙ୍କପତି ରାବଣ ସୀତା, ଏ କଲ କଲ ହେଲେ ଆର୍ କାଣା ଶୁନବ? ଯେତେବେଲେ ଲଙ୍କପତି ରାବଣ, ହଁ, ହଁ। ସୀତା ମାତାକେ ଚୋରି କରି କରି ଅଶୋକ ବନକେ ନେଇଗଲା। ନେଇଗଲା ଗୋ। ରାମ ଏବଂ ଲକ୍ଷ୍ମଣ ଜଟା ଜୁଟ ବେଶ ଧାରଣ କରି କରି, ହଁ, ସୀତା ମାତାକେ ଖୋଜବାରେ ଲାଗିଛନ୍। ସୀତେ, କାହିଁ ଗଲ ସୀତେ? କେତେ ଗଛ, ପତ୍ର, ପବନ, କେତେ ଲୋକକେ ପଚରେ ଦେଖିଲେ ରାମଚନ୍ଦ୍ର। ହଁ। କିଏ ବି ନାଇଁ ଦେଖି, ନାଇଁ ଦେଖି ବୋଲିକରି ମନା କରିଦେଲେ। ଇ ସମୟରେ ଗୁଟେ ଘଟଣା ଘଟିଗଲା ବା। କାଁ ଘଟଣା? ଆଗୋ ମହି ରାବଣ ଆସିଲା, ତାଙ୍କୁ ପାତାଳପୁରକୁ ନେଲା ମା, ପାତାଳପୁରକୁ ନେଲା। ଆଗୋ ବଲି ଦେମି ଭାବୁଥିଲା ସେ କାଲି ମନ୍ଦିର, ବଲି ଦେମି ଭାବୁଥିଲା ସେ କାଲି ମନ୍ଦିର। ଗେହ୍ଲେଇ ମୋର ରେ ସୁନା ବନି ମୋର। ଯେତେବେଲେ ରାମ ଏବଂ ଲକ୍ଷ୍ମଣକେ ମହିରାବଣ ପାତାଳପୁରକେ ନେଇଗଲା। କେଁ ବୋଲିକରି ନେଇଥିଲେ ଜାଣିଛ? ନାଇଁ, ନାଇଁ, କାଲୀ ମନ୍ଦିରରେ ବଲି ଦେବି ବୋଲିକରି ରାମଚନ୍ଦ୍ରକେ ନେଇଛି। ଇ କଥାକେ ଅଶୋକ ବନରେ ଥାଇକରି ସୀତା ମାତା ଶୁନି ପାଏ। ଓହୋ। ଆଗୋ ତାଙ୍କର ଖବର ପାଇ ନନୀ ହୋ କାନ୍ଦି ପକାଇଲି ମୁଇଁ ମା, କାନ୍ଦି ପକାଇଲି ମୁହିଁ। ଆଗୋ ମୋର୍ ଆଖିରୁ ଝରିଥିଲା ଦୁଇ ଟୋପା ନୀର, ମୋର୍ ଆଖିରୁ ଝରିଥିଲା ଦୁଇ ଟୋପା ନୀର ହୋ, ଗେହ୍ଲେଇ ମୋର ରେ ସୁନା ବନି ମୋର। ସୀତା ମାତା କାନ୍ଦିଥିଲେ, ତାଙ୍କର ଆଖିରୁ ଲୁହ ବାହାରିଥିଲା ରେ ନାନୀ। ଆଗୋ ସେ ନୀରରୁ ଦୁଇ କନ୍ୟା ନନୀ ହୋ ଜନ୍ମ ହେଲେ ଗେହ୍ଲେଇ ସୁନାରେ, ଜନ୍ମ ହେଲେ ଗେହ୍ଲେଇ ସୁନା। ସୀତା ମାତାଙ୍କର, ହଁ, ଆଖିର ଲୁହରୁ ଦୁଇଟା କନ୍ୟା ଜନ୍ମ ହେଇଥିଲେ। ହେଲେ ଗୋ, ସେ କନ୍ୟା ମାନଙ୍କର ନାଁ କାଏଁ ନା? ଆଗୋ ତାରା ତାରିଣୀ ବୋଲିଣ ନାମ ଯେ ତାଙ୍କର, ତାରା ତାରିଣୀ ବୋଲିଣ ନାମ ଯେ ତାଙ୍କର ହୋ, ଗେହ୍ଲେଇ ମୋର ରେ ସୁନା ବନି ମୋର। ଯେତେବେଲେ ସୀତା ମାତାଙ୍କର ଲୁହରୁ ଦୁଇଟା ତାରା ତାରିଣୀ ଜନ୍ମ ହେଇଥିଲେ, ହଁ, ହଁ। ସେ ତାରା ତାରିଣୀ କାଣା କରିଥିଲେ ଜାଣିଛ? କାଣା କଲେ ଗୋ? ଆଗୋ ପାତାଳପୁରକୁ ଗଲେ, ମହି ରାବଣକୁ ଡକାଇଲେ ମା, ରାବଣକୁ ଡକାଇଲେ। ଆଗୋ ତେଣୁ ତାକୁ ବଲି ଦେଲା ଅଞ୍ଜନାକୁ ମୋର, ତେଣୁ ତାକୁ ବଲି ଦେଲା ଅଞ୍ଜନାକୁ ମୋର ହୋ, ଗେହ୍ଲେଇ ମୋର ରେ ସୁନା ବନି ମୋର। ଭାଗବତ ଗୀତାରେ ଭଗବାନ ଶ୍ରୀକୃଷ୍ଣ, ହଁ, ଅର୍ଜୁନକେ ଗୁଟେ କଥା କହିଥିଲେ। କାଏଁ ବୋଲି କହିଛନ୍? ଯେ ପାଞ୍ଚଇ ପରମନ୍ଦ, ତା ମନ ପାଞ୍ଚନ୍ତି ଗୋବିନ୍ଦ। ଯେନ୍ ମହିରାବଣ ରାମ ଏବଂ ଲକ୍ଷ୍ମଣକେ ମାରବି ବୋଲିକରି ପାତାଳପୁରକେ ନେଇଥିଲେ, ସେଇ ପଞ୍ଚମୁଖୀ ହନୁମାନ। ହଏ ଗୋ। ହନୁମାନ ଜନ୍ମର କଥା ତମେ ଜାଣିଛ? ମୁଇଁ ଆସଲା ବେଲେ କାଏଁ ବୋଲିଥିଲି ତମକୁ? 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରସନ୍ ବୋଲିଥିଲି। ହେଲେ ହନୁମାନ ତାଙ୍କର ମାର ଗର୍ଭରେ କେତେ ଦିନ ରହିଥିଲେ ଜାଣିଛ? 10 ମାସ ତ ଛାଡ଼ି କରି 12 ମାସ 12 ଦିନ। 12 ବର୍ଷ 12 ସରି, ସରି, 12 ବର୍ଷ 12 ଦିନ ମାତାଙ୍କର ଗର୍ଭରେ ରହିକରି ହନୁମାନ ଜନ୍ମ ହେଇଥିଲେ। ହଁ। କେନ୍ତିର୍ ଲାଗି ରହିଥିଲେ ହନୁମାନ? ଯଦି ମୁଇଁ ଜନ୍ମ ହେବି, ହଁ, ମାତାଙ୍କର ଯୋନି ଆଡ଼ୁ, ହଏ ଗୋ, ବେଲେ ମତେ ମାତୃହରଣ ଦୋଷ ଲାଗବା ବୋଲି। ହଁ। ଇ ପୃଥିବୀରେ ସମସ୍ତେ ଶୂନ୍ୟ ଦେହତି ଜନ୍ମ ହେସନ୍। ହଏ ଗୋ। କିନ୍ତୁ ଦୁଇଟା ଜୀବ ବସ୍ତ୍ର ଧାରଣ କରି କରି ଜନ୍ମ ହେଇଥିଲେ। କିଏ କିଏ ଗୋ? ଯିଏ କି ମହାଦାନୀ କର୍ଣ୍ଣ, ହଁ, ତାଙ୍କୁ ସୂର୍ଯ୍ୟ ଦେବତା, ହଁ, କବଚ ଦେଇଥିଲେ, ହଏ ଗୋ। ସେଇ ବସ୍ତ୍ର ପିନ୍ଧିକରି ଜନ୍ମ ହେଇଥିଲେ। ହଁ। ଆଉ ହନୁମାନ ନିଜେ, ହନୁମାନ ମାନେ ଦେଖିଛ, ହନୁମାକଡ଼ ମାନେ, ତାଙ୍କର ପଜ ଆଡ଼େ ଲାଲ ଥିସି ଯେ, ହେଟା ବ୍ରହ୍ମ କଛା ବୋଲସନ୍, ଲାଲ ଥିସି ତାଙ୍କର ପଜ ଆଡ଼େ। ସେଇ ବ୍ରହ୍ମଦେବ ହନୁମାନକେ ଯେତେବେଲେ ବସ୍ତ୍ର ପିନ୍ଧାଲେ, ହଁ, ହନୁମାନ 12 ବର୍ଷ ରହିକରି ମାତାର ଗର୍ଭରେ ଜନ୍ମ ହେଇଥିଲେ। ହଏ ଗୋ। ସେଇ ହନୁମାନ ପାତାଳପୁରକେ ଯାଇକରି, ହଁ, ମହିରାବଣକେ ମାରିକରି ରାମ ଏବଂ ଲକ୍ଷ୍ମଣକେ ଉଦ୍ଧାର କରି କରି ଆଣିଥିଲେ। ଆଗୋ ଯଦି ସନ୍ଦେହ କରଇ ନନୀ ହୋ, ଲଙ୍କା କାଣ୍ଡ ଦେଖ ଯାଇ ମା, ଲଙ୍କା କାଣ୍ଡ ଦେଖ ଯାଇ। ଗୀତେ କହଇ ଚାଣ୍ଡାଲ ପୁରାଣର ଗିର ମା, ଆହେ ଗିର। ନାନା ପୁରାଣରେ ନାନା ମତ। ନାନା ମୁନିଙ୍କର ନାନା ମତ। ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ଆଉ ଗୋଟେ ପୁରାଣ ଥି ପ୍ରମାଣ ଅଛି ଯେ ମାତା ପାର୍ବତୀଙ୍କର ଦେହ ଯେତେବେଲେ ଖଣ୍ଡ ଖଣ୍ଡ ହେଇଗଲା, ହଏ ଗୋ। ଯେତେବେଲେ ଭୂମିରେ ପଡ଼ିଗଲା, ହଁ, ସେ ଭୂମିରୁ ତାରା ତାରିଣୀ ଜନ୍ମ ହେଇଥିଲେ। ହଏ, ହଏ। ଆଉ ଗୋଟେ ପୁରାଣ ଥି ଯେ ମାତା ସୀତା ମାତାଙ୍କର ଆଖିର ଲୁହରୁ ଜନ୍ମ ହେଇଥିଲେ। ହଁ। ମନ୍ଦିର ଭିତରେ ରହିଲେ ଆଜ୍ଞା। ହଁ, ମନ୍ଦିର ଭିତରେ ରହିଲେ। ମାମୁଁ ଗୋ, ଇ ମାମୁଁ ରେ ନା ରାଧା ହୋ, ଏ ମୁଇଁ ରାଜକୁମାରୀ। ଇ ଗୋପେ ସୁନ୍ଦରୀ ଗୋ, ମୁଇଁ ତ ଗୋପେ ସୁନ୍ଦରୀ। ଚାରି ଯୁଗେ ଜନ୍ମ ମୋର ମା, ଚାରି ଯୁଗେ ଜନ୍ମ ମୋର, ଚାରି ଯୁଗେ ଜନ୍ମ ମୋର, ମୁଇଁ ଅବତରୀ। ମୋରେ ନା ରାଧା, ମୁଇଁ ତ ରାଜକୁମାରୀ। ଗୋପେ ସୁନ୍ଦରୀ ଗୋ, ମୋରେ ନା ରାଧା, ମୁଇଁ ତ ରାଜକୁମାରୀ। ସର୍ବପ୍ରଥମେ ଇ ପୃଥିବୀରେ ଯେତେବେଲେ ସୃଜନା ହେଇଥିଲା, ହଁ, ହଁ। ପହେଲା କେନ୍ ଯୁଗ ଆସିଥିଲା ଜାଣିଛ? ସତ୍ୟ ଯୁଗ। ସତ୍ୟ ଯୁଗରେ ମୁଇଁ, ହଁ। କାହା ଘରେ ଜନ୍ମ ହେଇଥିଲି? କାହା ଘରେ ଗୋ? ଆଗୋ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜଳରୁ ହେଲି ଜନମ। ବରୁଣ ମୋ ପିତା ନିରବଧି ମାତା, ଜଗନ୍ନାଥ ସ୍ୱାମୀ ନାମ, ଜଗନ୍ନାଥ ସ୍ୱାମୀ ନାମ। ଇ ଆମର ଗାଁ କେ ଭୋପା ବନେଇଛ କେଁ? ଦେଖ, ମୁଇଁ ଇଟା ପୁରାଣ ଶାସ୍ତ୍ର କଥା ମୁଇଁ ବୁଝେଇ ବୁଝେଇ କରି କହୁଛେ। ହଏ ଗୋ। ତମକେ କାଣା ଭକୁଆ ବନୁଛେ? କାହାର ବୁଆର ଦିନେ ଯଦି ପେନ୍ ଯଦି ପିଲା ଟୁକିଲ ପକାବା, ହଁ। ବୋଇଲେ ତ ଗୋଟେ ବାଲ୍ଟି ରଖିଛୁ, ସକାଲେ ଚାର ବାଲ୍ଟିନ ପିଲା ଟୁକିଲ, ଦୁଇ ବାଲ୍ଟିନ କେନ୍ତି ଭାଜି ଭାଜି ଖେଇଦେବା। ତମର ବୁଝାମଣା ଭୁଲ। ହଏ ଗୋ, ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର ଜଲରେ ପେନ୍ କେନ୍ତା? ଯେ ମୁଇଁ ଜଣେ ଲୋକ ଜନ୍ମ ହେଇଛି? ହଏ। ଜଲରେ ଆମେ ଆଠ ଲୋକ ଜନ୍ମ ହେଇଛୁ। ଏ ମା, ଆର୍ ଆଠ ଜଣ। କେନ୍ ସମୟାର କଥା? କେନ୍ ସମୟାର କଥା? ଯେତେବେଳେ ସମୁଦ୍ର ଦଧି ମନ୍ଥନ କଲେ। ହଁ, ହଁ। କିଏ କିଏ କରିଥିଲେ? ଦେବଗଣ ଆର୍ ଦାନବଗଣ। ଦେଖ, ନନୀ ସର ପଉଛନ୍, ତମେ କେନ୍ତା ନି ସର ପାଇବ? ଡବଲ ଡି ବଲବୋ। ଦେବ ଏବଂ ଦାନବ ଯେତେବେଳେ ସମୁଦ୍ର ମନ୍ଥନ କଲେ, ହଏ ଗୋ। ମନ୍ଥନ କରୁଁ କରୁଁ ସର୍ବପ୍ରଥମେ ଜନ୍ମ ହେଇଥିଲା ଯେ ପଞ୍ଚଜନ୍ୟ ଶଙ୍ଖ। ହଁ। ସେଟା ଭଗବାନ ବିଷ୍ଣୁ ନେଲେ। ହଏ ଗୋ। ତାପରେ ମନ୍ଥନ କରୁଁ କରୁଁ ଐରାବତ ହସ୍ତୀ, ହସ୍ତୀ। ପାରିଜାତକ ପୁଷ୍ପ, ପୁଷ୍ପ। ଜୋର ସୋର ବିରି ଦେଲେ ଯେ ବିଷ ବି ବାହାରି ଯାଇଥିଲା, ସେଟା ଭଗବାନ ତାଙ୍କର କଣ୍ଠରେ ରଖିଥିଲେ। ହଁ, ହଁ। ସେଥିର୍ଲାଗି ଭଗବାନ ଶିବକେ ନୀଳକଣ୍ଠେଶ୍ୱର ବୋଲସନ୍। ବିଷ, ଅମୃତ, ଅଶ୍ୱ, ଜହ୍ନ ମାମୁଁ, ହଁ। ଆର୍ ସ୍ୱୟଂ ମୁଇଁ ଲକ୍ଷ୍ମୀ। ଆଠ। ଇ ଜଗତର ପିତା ହଉଛନ୍ ଯେ ଜଗନ୍ନାଥ ସ୍ୱାମୀ। ସ୍ୱାମୀ ଗୋ, ମାତର ମୁଇଁ ନାଇଁ ଶୁଣେ। ମାତା ହଉଛନ୍ ଯେ ମହାଲକ୍ଷ୍ମୀ। ଲକ୍ଷ୍ମୀ। ଲକ୍ଷ୍ମୀଙ୍କର ଭାଇ ହଉଛେ ଜହ୍ନ। ମାତା ଲକ୍ଷ୍ମୀକେ ସମସ୍ତେ ମାମୁଁ କହେସୁ, ମା ବୋଲିକରି କହେସୁ ବୋଲିକରି ସେଇ ଜହ୍ନକେ ଆମେ ସମସ୍ତେ ମାମୁଁ ବୋଲିକରି କହେସୁ। ବାଟର ଡାଲ କୁରିଆ, ବାପେ ପୁଏ ସବ୍ ହୁରିଆ। ସେ ଜହ୍ନ ମାମୁଁ ଟୁକେଲକେ ସମସ୍ତେ ହୁରିଆ କରସନ୍। ଇ ଚାରି ଯୁଗେ ଜନ୍ମ ମୋର ମା, ଚାରି ଯୁଗେ ଜନ୍ମ ମୋର, ଚାରି ଯୁଗେ ଜନ୍ମ ମୋର, ମୁଇଁ ଅବତରୀ। ମୋର ନାଁ ରାଧା, ମୁଇଁ ତ ରାଜକୁମାରୀ। ଗୋପେ ସୁନ୍ଦରୀ ଗୋ, ମୋର ନାଁ ରାଧା, ମୁଇଁ ତ ରାଜକୁମାରୀ। ଏ ବନି, ଇଟା ତ ଗଲା ସତ୍ୟ ଯୁଗର କଥା। ଏବେ ଆସିଗଲା ତ୍ରେତୟା। ତ୍ରେତୟା ଯୁଗରେ ମୁଇଁ କାହା ଘରେ ଜନ୍ମ ହେଇଥିଲି? କାହା ଘରେ ହେଲ, କେନ୍ତା ବତରେ ହେଲ? ଆଗୋ ତ୍ରେତୟା ଯୁଗରେ ଜାଣ ସୀତା ବୋଲି ମୋର ନାମ, ମାଟିରେ ମୋ ହେଲି ଜନମ। ଦିନେକର ଘଟଣାରେ ନନି, ହଁ, ହଁ। ଅକ୍ଷମ ବୋଲିକରି ଜଣେ ଋଷି ମୁନି, ହଁ। ତାଙ୍କର ଖେତ ଆଡ଼େ ଗଲେ, ଆର୍ ସକାଲ ସକାଲ ଚାଷ କାମ ଚାଷ କରୁଛନ୍, ଚାଷ। ଯେତେବେଳେ ନଙ୍ଗଲ ଗାର ଜୁତୁଛନ୍ ନନି, ସେ ନଙ୍ଗଲ ଗାରେ ଗାରେ, ହଏ ଗୋ। ଇ ଲଗେ କଲ୍ କଲ୍ ନାଇଁ, ଦୟା କରି ହେ ଆଡ଼କେ ଯା। ତ୍ରେତୟା ଯୁଗରେ ଜାଣ ସୀତା ବୋଲି ମୋର ନାମ, ମାଟିରେ ମୋ ହେଲି ଜନମ। ଆଗୋ ଅକ୍ଷମ ମୋହରି ପିତା, ଆର୍ ବସୁମତୀ ମୋର ମାତା। ନନି ମୁଇଁ ତାଙ୍କର କୁମାରୀ, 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 ମୋର ନାଁ ରାଧା, ମୋର ନାଁ ରାଧା। ନନି ମୁଇଁ ରାଜକୁମାରୀ, ମୋର ନାଁ ରାଧା, ମୋର ନାଁ ରାଧା। ଏ ବନି, ସତ୍ୟ ଯୁଗ ଗଲା ଏବଂ ତ୍ରେତୟା ଯୁଗ ବି ଗଲା। ଏବେ ଆସିଗଲା ଦ୍ୱାପର, ଆରେ ସାନଟାକେ ଛାଡ଼ିକରି ବଡ଼ଟାକେ ଧର। ତମକେ ସାନଟା ଭଲ୍ ନାଇଁ ଲାଗବା? ଏ ମାଇ, ଇଟା ତ ଖାଲି ଫସ୍ ଫସ୍ କରୁଛେ ଗୋ। ତମକେ ସେ କେନ୍ତା ଦରକାର? ମତେ ଫଟର ଫଟର କରେ ହେ ଲାଗ୍ସି। ଚାରିଟା ଯୁଗକୁ ଚାରିଟା ସ୍ୱର ବି ଲାଗିଥିବା। ହଁ। ଇ କଲି ଯୁଗକେ ନି କରି ହଏ ତ। ସମ୍ବଲପୁରିଆ ଢାଞ୍ଚା ହିସାବେ ବି ଚଲବାର ପଡ଼ସି ବାବୁ। ଇଟା ହଉଛେ ଦଣ୍ଡ। ଦଣ୍ଡକେ ବୁଝଲେ ପେସନ୍ ଖଣ୍ଡ। ଖଣ୍ଡ। ନାଇଁ ବୁଝଲେ ମୁଁ ଲଣ୍ଡ ଭଣ୍ଡ ହଉଛେ ବସ। ହଏ ତ। ଦଣ୍ଡରେ ହରିବଂଶ କଥା ଯିବା। ଯିବା। ଦଣ୍ଡରେ ଭାଗବତ କଥା ଯିବା। ଯିବା ତ। ଦଣ୍ଡକେ ନାଟର ଭିତରେ ଏନରା ହଉଛେ ଯେ ଦଣ୍ଡ। ଦଣ୍ଡ ଯିଏ ବୁଝିଛେ ସେ ଜାନିଛେ। ଦଣ୍ଡରେ ରହସି ଛଅ ରସ। ହଁ। ପାଲାରେ ରହସି ନବରସ। ନବରସ। ଆରେ ହେଇଥିଲେ ତତେ ହେଇଥିବାନ ନନୀ ହୋ, ହେଇଥିଲେ ତତେ ହେଇଥିବାନ। ଆରେ ସୁଲନେ ତ ସତର, ଏ ବାଇଗଣ ଠେଁଟି ଗୋ ମୂଲା ପତର, ବାଇଗଣ ଠେଁଟି ମା ମୂଲା ପତର। ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନମ ମୋହର, ହେ ମୋ ନନୀ ହୋ, ପଦ୍ମ ଫୁଲେ ଜନମ ମୋହର। ଯେତେବେଲେ ମୁଇଁ ଦ୍ୱାପର ଯୁଗେ ରାଧା ଅବତାରେ ଜନ୍ମ ହେଲି, ମୋର୍ 11ଟା ବହେନ୍ ଥିଲେ। 11ଟା। ମୋର୍ 11ଟା ବହେନ୍ ସମସ୍ତେ ସୁନ୍ଦରୀ ସୁନ୍ଦରୀ। ହଁ। ହେଲେ 12 ନମ୍ବର ଗର୍ଭବତୀ ମୁଇଁ ଯେତେବେଲେ ଜନ୍ମ ହେଲି, ହଁ, ସବକର୍ ଠାନୁ ଅସୁନ୍ଦରୀ ବେଲେ ମୁଇଁ ଦିଶୁଥିଲି। ଯେ ମୋର୍ ମା ବାପା କାଣା ଭାବଲେ, ଇ ଅସୁନ୍ଦରୀ ଟୁକେଲ ଯଦି ମୋର୍ ଘରେ ଥିବା ବୋଇଲେ ମୋର୍ 11ଟା ଟୁକେଲର ଜିନ୍ଦଗି ଖରାପ ହେଇଯିବା। ଇତାକେ ଛୋଟ ବେଲେ ହେଲେ ମାରି ଦେସୁଁ ବୋଇଲେ, ଆର୍ ଗୁଟେ ମଞ୍ଜୁଷା ମାଠିଆଟେ ବନାଲେ। ବନାଲେ। ଆର୍ ସମୁଦ୍ର ଭିତରେ ମତେ ଠେଲି ଦେଲେ, ହଁ, ଯେ 16 ଦିନ ମୁଇଁ ପଦ୍ମ ଫୁଲେ ରହିଥିଲି। ଚାଲ ବହେ ବାକି କା ଛକ ଛୁ। ଆଗୋ ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନମ ମୋହର, ହେ ମୋର୍ ବହେନି ହୋ, ପଦ୍ମ ଫୁଲେ ଜନମ ମୋର। ବୃଷଭାନୁ ପିତା ଚଞ୍ଚଲା ମୋ ମାତା, ବୃଷଭାନୁ ପିତା ଚଞ୍ଚଲା ମୋ ମାତା। ହେଲେ ଚନ୍ଦ୍ରସେନା ସ୍ୱାମୀ ମୋର, ଏ ଗେଲାଇ କୁନି ହୋ ନନଦେ ମୋର, ଇଟା ଚାରି ଯୁଗର ମା ଜନମ ମୋର। ମାଗୋ, ଇଟା ହେଲା କଲି ଯୁଗର। ବେଲେ କଲି ଯୁଗ, ବେଲେ କଲି ଯୁଗିଆ ବାଜନାଟେ ବାଜବା ଗୋ। କାଇଁ ବଲବା? ଏ ମା, ଦେଶେ ବେଲେ ଦେଶ, 2 ବର୍ଷ ତଲେ ଆମର ଦେଶକେ କେଁ ବେମାର ଘଟିଥିଲା ଜାନସ? କରୋନା ହେଇଥିଲା। କରୋନା। କରୋନା ବେମାର ଯେତେବେଲେ ନାଇଁ ହେଇଥିଲା, ହେ କରୋନା ବେମାରର ବାଜନାଟେ ବାଜବା। କେଁ ବଲବା? ଯେତେବେଲେ କରୋନା ବେମାରୀ ଗଲା, ଆମର ଓଡ଼ିଶା ସରକାର ନବୀନ ବାବୁ ଗୋଟେ ବିଚାର କଲେ ଗୋ। କେଁ ବିଚାର କଲେ? ଏ, ତାତକ, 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 ଗିନା ଚାଗଡ଼ି, ଚାଗଡ଼ି, ଗିନା ଲକଡାଉନ। ଲକଡାଉନ। ହୟ ତ। ଲକଡାଉନ କରିଦେଲା, ମୋଦି ବୁଢ଼ା ଦେବଲା, ଥେବଲା, ସେ 2-4 ଦିନ ଥେକର ସେ ଗୋଟେ ବିଚାର କଲା। ସେ କାଣା କଲା? ଏ, ତାତକ, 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 ଖିଚି, ଖିଚାକଡ଼ି, ଖିଚାକ, ଜାଗଡ଼ା, ସଟଡାଉନ। ତମ ମନେ। ଲକଡାଉନ ଆର୍ ସଟଡାଉନ ଯେତେବେଲେ ନାଇଁ ଗଲା, ତେନ୍ ପବ୍ଲିକ ବିଚାର କଲେ ଗୋ, ଗାଦି ଗିଡ଼ି ଗିଦଡ଼ା ଗିନ୍, ବେମାର ଛାଡ଼ବା ମାସ୍କ ପିନ୍ଧ। ଗାଦି ଗିଡ଼ି ଗିଦଡ଼ା ଗିନ୍, ବେମାର ଛାଡ଼ବା ମାସ୍କ। ଏଟା ତୋର ବାୟଦ କହବା। ଦେଖ ତ। ଯେତେବେଲେ ମାସ୍କ ନାଇଁ ପିନ୍ଧି ବସଲେ କେଁ, ଆମର ଫେନ୍ସି ବାଲର ଟିକେ ଲସ୍ ହେଇଗଲା। କେନ୍ତା? ବେଲେ ଆମର ଲିପଷ୍ଟିକ ବିକ୍ରି ନି ହିନା ଚିନି। ମାସ୍କ ଲଗେଇଥିବା ଲିପଷ୍ଟିକ ଲଗା। କଥା। ସେ ବାଜନା ବାଜବା। ଦେଖ। ମାଇ ଖାଇ ଧରି କରି ଲଗ ବକେଇ ଦଉଛନ୍ ଯେ। ହେନ୍ତା କରି କରସନ୍? ଏ ଗୋ, ଏଇଟା WWC କରିଥିଲା, ଏଇଟା ଗୋଟେ ଡ୍ୟାନ୍ସ। ମହାରା ଗୋଟେ ଡ୍ୟାନ୍ସ ଗୋ। WW dance. ହାତ କାନ ଘିଚି ହେଇଯିବା। ଏ ମାନେ। ସତ୍ୟ ଗଲା, ହଁ। ତ୍ରେତୟା ବି ଗଲା, ଆର୍ ଦ୍ୱାପର ଯୁଗ ବି ଗଲା। ଏଭେ ଆସିଗଲା କଲି ଆର୍ ମାମୁକେ ଦେମି ବଲି। ଇ କଲି ଯୁଗେ ମୁଇଁ କେନ୍ ଅବତାର ନେଇଥିଲି? ହଁ। ଆଗୋ ଏ କଲି ଯୁଗରେ ମୁଇଁ ବୃନ୍ଦାବତୀ ରୂପେ ଗୋ, ବୃନ୍ଦାବତୀ ରୂପେ। ଏ କଲି ଯୁଗରେ ମୁଇଁ ବୃନ୍ଦାବତୀ ରୂପେ ମା, ବୃନ୍ଦାବତୀ ରୂପେ। ଘରେ ଘରେ ମୁହିଁ ପୂଜା ଖାଉଛି ହୋ, ଶୁଣ ନଣନ୍ଦେ ଜନ୍ମର ରୀତି। ଏ ବନି, ଧାନ ଘର କାଲିର ଯାଇଥିନୁ ଦୁସରା ପରଦିନ। ଇହାଦେ ଟାଇମ ହେଉଛେ ଦୁସରା। ଦୁସରା। ଇନେ ଯଦି ଆମେ ଥିମା, ବୋଇଲେ କେତେ କଥା ଜାନସ? ହଁ। ସକାଲ ବି ପାଇଯିବା ଆମେ ଦୁଇ। ଯେ ଘରକେ ଯିମା, ଘରକେ ଗଲେ ଆମେ ଯମୁନାକେ ଯିମା। ନାଇଁ ହୋ ନାନୀ? ଯେ ଯମୁନା ଗଲେ କାଁଟା ଆନିଯିବ? ପାନି ଆନି ଯିମା। ଓହୋ, ପାନି ଆନିଯିବ। ଇସୁଲ ଯାଇ କରି ହେଲା 17। ଆମର୍ ନନୀକେ ଗୋ ମାମୁ। ତୋର୍ ନନୀକେ। ସୁଲ ଯାଇ କରି ହେଲା 17। ହଁ। ଏ ନନୀ ହେଲନ ବିହାର ବତର ହୋ। ମାମୁ, ଜଲଦି ଜଲଦି ଠିକ୍ କର। ଏ ମା, ଏ ମା, 8 ଦିନ ବାରି ତନ୍ ଧର ଗୋ ନନୀ, ଖୋଜୁଛୁ ସାଇଜ ତମର। ଏଟା କେ ଚୁଡ଼ି ଅଛି, ସାଇଜ ଖୋଜୁଛୁ। ଏ ଗୋ ବୋଲେ, ଯେନ୍ତା ମହାଜନକେ ମହାଜନ ନାଇଁ ଟୋଟାଲି ହେବା। ଏ ସୁଲ ଯାଇ କରି ହେଲା 17। ସୁଲ ଯାଇ କରି ହେଲା 17, ହେଲାନ ବିହାର ବତର। ଏ ମାମୁ, ଜଲଦି ଜଲଦି ବିହା କର, ନନୀକେ ଜଲଦି ଜଲଦି ବିହା କର ଗୋ, ଜଲଦି ଜଲଦି ବିହା କର। ଏ ନନୀ, ଏ ତମର୍ ସାଙ୍ଗର୍ ଟୁକେଲ୍ ମାନେ ବିହା ହେଇ କରି ନନୀ ସୁଖେ ମାରୁଅଛନ୍ ମଜା। ଆରେ କାଏଁ ପାପ୍ କରିଥିଲ, କାଏଁ ଭୁଲ୍ କରିଥିଲ, ବିଧାତା ଦେଉଛେ ସଜା। ହେ କାଏଁ ପାପ୍ କରିଥିଲ, କାଏଁ ଭୁଲ୍ କରିଥିଲ, ବିହା ହେଉଛେ। ମୋର୍ ନନ୍ଦନ ସାଙ୍ଗର ଝିଅମାନେ କିନେ ପାଞ୍ଚ ପିଲାର ମା ହେଲେ, କିନେ ଦୁଇ ପିଲାର ମା ହେଲେ, ମୋର୍ ନନ୍ଦନ ଯେ ମୋର୍ ଘରେ ମୋର୍ ବୋଝା ହେଇକି ରହିଯାଇଛେ। ନନ୍ଦନକେ ଯେ କୁକୁର ଯେ ସୁଙ୍ଗବା ନି, ମାକର ଯେ ଢୁଙ୍ଗବା ନି। ଯେନ୍ ଦେଖି ଆସଲେ ବି ସେନ୍ତା ବୋଲିକରି ଭାଗି ଯାଉଛନ୍। ଶନିବାର ଦିନ କର୍ମ ହେଇଛନ୍ କି? ବୋଇଲେ କାଲି ହେଇଗଲା କି ନି ଗୋ? ଏ ତମର୍ ସାଙ୍ଗର ଟୁକେଲ୍ ମାନେ ବିହା ହେଇ କରି ନନୀ ସୁଖେ ମାରୁଅଛନ୍ ମଜା। ଆରେ କାଏଁ ପାପ୍ କରିଥିଲ, କାଏଁ ଭୁଲ୍ କରିଥିଲ, ବିଧାତା ଦେଉଛେ ସଜା। ଇ ପିଲାମାନଙ୍କର କମେଣ୍ଟ ଶୁନି ଶୁନି, ପିଲାମାନଙ୍କର କମେଣ୍ଟ ଶୁନି ଶୁନି, ମୋର୍ ତ ଘୁରାଇ ଯାଉଛେ ମଥା ଗୋ। ମାମୁ, ଜଲଦି ଜଲଦି ବିହା କର, ନନୀକେ ଜଲଦି ଜଲଦି ବିହା କର ଗୋ, ହେଲାନ ବିହାର ବତର। କରଞ୍ଜ ମାମୁଁ ଗୋ, କରଞ୍ଜ ପତର କଲା, କରଞ୍ଜ ପତର କଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା ହୋ ବୋଲ, ଏ ଆମକୁ ଯିବାର ଅଛେ ଆମର ଘର ହୋ ମୋ ଘର। ହେ ଉଲି, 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 ଉଲି ମାତା ମାନେ ଲେସୁନ ଦଇରା କଲି, ମୋର୍ ମା ମାନେ ଲେସୁନ ଦଇରା କଲି। ଉଲି, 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 ଉଲି ମାତା ମାନେ ଲେସୁନ ଦଇରା କଲି, ମୋର୍ ମା ମାନେ ଲେସୁନ ଦଇରା କଲି। ରାଧା ବାଇରି ଆମେ ଯାଉଛୁଁ ଚଲି, ରାଧା ବାଇରି ଆମେ ଯାଉଛୁଁ ଚଲି, ଯାଉଛୁଁ ଚଲି, ଯାଉଛୁଁ ଚଲି। ମାଗୋ ବାରେ ଦିଅ ହୁଲହୁଲି, ମାଗୋ ବାରେ ଦିଅ ହୁଲହୁଲି ଗୋ ମୋର୍ ମା ମାଉସୀ।